ସମସ୍ତଙ୍କୁ ମୋର ଜୁହାର, ଜୟ ଶ୍ରୀରାମ। ଆପଣମାନଙ୍କୁ ରାମନବମୀ ଉପଲକ୍ଷେ ଅନେକ ଅନେକ ଶୁଭେଚ୍ଛା ଓ ଶୁଭକାମନା। ଆପଣମାନେ ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ଖୁସିରେ ଥାଉନ୍, ଭଲରେ ଥାଉନ୍। ଆଉ ଆପଣମାନେ ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆପଣଙ୍କର ଆଶୀର୍ବାଦରୁ ମୁଇଁ ଆଗକେ ବଢ଼ବି ବୋଲିକିରି ଆଶା କରୁଛେଁ, ଆଉ ମୋର୍ ବିଶ୍ୱାସ ବି ଅଛେ। କାଏଁଯେ ମତେ ମୋର୍ ଚ୍ୟାନେଲ୍କେ ଯଦି ଆପଣମାନେ ସବସ୍କ୍ରାଇବ୍ କରବେ ବହୁତ ସଂଖ୍ୟାରେ ହେଲେ ମୁଇଁ ଆଗକେ ବଢ଼ି ପାରବି, ନୂଆ ନୂଆ ଭିଡ଼ିଓ ବି ଆନି ପାରବି, ଆଉ ସବକେ ମାନେ ଖୁସ୍ ବି ଜନେଇ ପାରବି କି ଆମେ ମାନେ ଆଗକେ ମାନେ ଚଲବାର୍ ଲାଗି ହେଲେ କାଣା କାଣା କରବାର୍ ଲାଗି ପଡ଼ସି, କେତେ ପଇସା ପତର୍ କମେଇଲେ ଆଏସି, କେନ୍ତା କଷ୍ଟେ ପଇସା ଆଏସି, ଆଉ କାଣା କାଣା ଆମେ କରସୁଁ, ସେ ସବୁ ମୁଇଁ ଭିଡ଼ିଓ ଥିକେ ଡାଲିଦେବି। ଆଉ ଆପଣମାନେ ମୋର୍ ଭିଡ଼ିଓ ଥି ସବୁବେଲେ ବନି ରହିଥିବେ। ଡେଲି ଡେଲି ମୁଇଁ ଚେଷ୍ଟା କରବି, ସବୁଦିନ ମୁଇଁ ଚାରିଟା ପାଞ୍ଚଟା ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରବି। ଆଉ ବହୁତ କଷ୍ଟେ ମୁଇଁ ଭିଡ଼ିଓ ବନଉଛେଁ ଟାଇମ୍ ବାହାର କରିକରି ଆପଣମାନଙ୍କର୍ ଲାଗି। ଆଉ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ ମୋର୍ ଚ୍ୟାନେଲ୍କେ, ଆଉ ଲାଇକ୍ କମେଣ୍ଟ କରବାର୍ ଲାଗି ନି ଭୁଲବେ। ଲାଇକ୍ଟା ସିଓର କରବେ ହେଲେ ମତେ ଟିକେ ଖୁସି ଲାଗ୍ବା ଭିଡ଼ିଓ ବନାବାର୍ ଲାଗି। ଆଉ ଯାଉଁ, ଆଜ୍ ରାମନବମୀ ଉପଲକ୍ଷେ ଆମେ ମନ୍ଦିର୍ ଟିକେ ବୁଲି ଯିମା। ଆମର୍ ସାମ୍ନା ଗାଁ ପାଖେ ଅଛେ ଲଖନପୁର, ସେନେ ହନୁମାନ ଜୟନ୍ତୀ ପାଳନ କରାହଉଛେ, ଶ୍ରୀ ରାମନବମୀ ପୂଜା ହଉଛେ, ପୂଜା ପାଠ ହଉଛେ। ଆଉ ଆମେ ଯାଉଁ ଟିକେ ବୁଲି ଆସ୍ମା। ଦେଖୁନ୍, ଭିଡ଼ିଓ ଥି ବନି ରହିଥିବେ ଲାଷ୍ଟ ଯାକର୍, ଦେଖବାର୍ ଲାଗି ନି ଭୁଲବେ। ଜଲ୍ଦି କେତେ ପଇସା ପତର୍ କମେଇଲେ ଆଏସି, କେନ୍ତା କଷ୍ଟେ ପଇସା ଆଏସି, ଆଉ କାଣା କାଣା ଆମେ କରସୁଁ, ସେ ସବୁ ମୁଇଁ ଭିଡ଼ିଓ ଥିକେ ଡାଲିଦେବି। ଆଉ ଆପଣମାନେ ମୋର୍ ଭିଡ଼ିଓ ଥି ସବୁବେଲେ ବନି ରହିଥିବେ। ଡେଲି ଡେଲି ମୁଇଁ ଚେଷ୍ଟା କରବି, ସବୁଦିନ ମୁଇଁ ଚାରିଟା ପାଞ୍ଚଟା ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରବି। ଆଉ ବହୁତ କଷ୍ଟେ ମୁଇଁ ଭିଡ଼ିଓ ବନଉଛେଁ ଟାଇମ୍ ବାହାର କରିକରି ଆପଣମାନଙ୍କର୍ ଲାଗି। ଆଉ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ ମୋର୍ ଚ୍ୟାନେଲ୍କେ, ଆଉ ଲାଇକ୍ କମେଣ୍ଟ କରବାର୍ ଲାଗି ନି ଭୁଲବେ। ଲାଇକ୍ଟା ସିଓର କରବେ ହେଲେ ମତେ ଟିକେ ଖୁସି ଲାଗ୍ବା ଭିଡ଼ିଓ ବନାବାର୍ ଲାଗି। ଆଉ ଯାଉଁ, ଆଜ୍ ରାମନବମୀ ଉପଲକ୍ଷେ ଆମେ ମନ୍ଦିର୍ ଟିକେ ବୁଲି ଯିମା। ଆମର୍ ସାମ୍ନା ଗାଁ ପାଖେ ଅଛେ ଲଖନପୁର, ସେନେ ହନୁମାନ ଜୟନ୍ତୀ ପାଳନ କରାହଉଛେ, ଶ୍ରୀ ରାମନବମୀ ପୂଜା ହଉଛେ, ପୂଜା ପାଠ ହଉଛେ। ଆଉ ଆମେ ଯାଉଁ ଟିକେ ବୁଲି ଆସ୍ମା। ଦେଖୁନ୍, ଭିଡ଼ିଓ ଥି ବନି ରହିଥିବେ ଲାଷ୍ଟ ଯାକର୍, ଦେଖବାର୍ ଲାଗି ନି ଭୁଲବେ। ଜଲ୍ଦି। 1ରୁ 1, 10 20। 1, 10ରୁ 1, 20। 1, 10ରୁ 1, 20। କୁସୁମା। 1, 10ରୁ 1, 20, କୁସୁମା। ରାଇଟ୍ ଟାଇମ୍ରେ ଝାରଗାଁ ମଣ୍ଡପ ପଡ଼ିପାରିବେ। 12:25ରେ। ଝାରଗାଁ, ଝାରଗାଁ। 12:50ରେ ମଣ୍ଡପ ବନ୍ଦ କରିବେ, ବନ୍ଦ କରିବେ। ଦର୍ଶନ କରିବେ, ଦର୍ଶନ କରିବେ। ହେବା, ଜୋରସୋର ସେବା ଚାଲିଛେ ତ? ହଁ, କଞ୍ଚା ପାଏନ୍, କଞ୍ଚା ପାଏନ୍। ଚଲବା, ଯେନ୍ଟା ହେଲେ ମନ ଶାନ୍ତି ତ ହେବା। ଥଣ୍ଡା ପାଏନ୍।